ନମସ୍କାର। ଆଉ ମା ଭୈରବୀ ପାର୍ଟି ଇଟା ପ୍ରୋଗ୍ରାମ ଯାଇଥିଲେ, ଆରୁ ମା ବ୍ରଜେଶ୍ୱରୀ ପାର୍ଟି ଆମେ ଇଟା ବାହାରୁଥିଲୁ। ଆର୍ ଇଟା ଆମର୍ ଗାଁ ଛକେ ଏକା ଆମର୍ ବିଜେପୁର ସ୍ୱର୍ଗଦ୍ୱାର ଯେନ୍ ଅଛେ, ଇ ଜାଗାନ ଭେଟ୍ ପଡ଼ିଛୁଁ। ଆମର୍ ଆର୍ଟିଷ୍ଟ ତାକର୍ ପାର୍ଟି ନ ଯାଇଥିଲେ ଯେ, ଏଥିରେ ଉତରୁଛୁଁ, ଏଟା ଭେଟ୍ ପଡ଼ିଛୁଁ। ଆଉର୍ ଏନ୍ତା ପ୍ରୋଗ୍ରାମ ମାନେ ଚାଲିଛେ, ଆଜ୍ଞା ମାନେ ଦେଖୁନ୍। ଆର୍ ଦେଖୁନ୍, ଆମର୍ ମା ଭୈରବୀ ପାର୍ଟିର କୃଷ୍ଣ ବାବୁ ଯେ ସପୁର ନାଗ ସାଙ୍ଗେ ଯେନ୍ ଥିଲେ, ଆଉ ଏବେ ମ୍ୟାନେଜରିଂ କରୁଛନ୍। ଏଟା ଆମର୍ ତିନ୍ ନାଥ ପାର୍ଟି ନ ଥିଲେ, ମା ବାସନ୍ତୀ ପାର୍ଟିର ଯେନ୍ ଢୁଲିଆ, କ୍ଷମା ଢୁଲିଆ, ଆର୍ ଏଟା ଛୋଟୁ ଢୁଲିଆ, ଏଟା ମୋର୍ ପାର୍ଟିର ଢୁଲିଆ ଆଜ୍ଞା। ଆଉ ମା ବ୍ରଜେଶ୍ୱରୀ ମହିଳା ଦଣ୍ଡ ନୃତ୍ୟର ଢୁଲିଆ। ଆର୍ ଏଟା ମା ଭୈରବୀ ପାର୍ଟିର ଆର୍ଟିଷ୍ଟ ମାନେ ଅଛନ୍। ଦେଖୁନ୍, ଏଟା ରାଜକୁମାରୀ। କହ ଦିଦି, କହ, କିଛି କହ। ଦର୍ଶକ ବନ୍ଧୁ, ମୁଇଁ ରାଧା ରୋଲ୍ କରୁଛେ ମା ଭୈରବୀ ଦଣ୍ଡ ନୃତ୍ୟରେ। ହ୍ୟାଲୋ ଆଜ୍ଞା, ନମସ୍କାର। ମୁଇଁ ମା ଭୈରବୀ ପାର୍ଟିରେ ଅଛେ ଇହାଦେ। ଆଉ କାଣା କହେମି? ଆମର୍ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର କରବେ, ନାଇଁ ଭୁଲବେ ଆଜ୍ଞା। ଏନ୍ତା ଅପଡେଟ୍ ମାନେ ଗୁଟେ ଗୁଟେ ଛାଡ଼ମୁ। ମା ବ୍ରଜେଶ୍ୱରୀ ମହିଳା ଦଣ୍ଡ ନୃତ୍ୟକେ ଦେଖବେ, ନାଇଁ ଭୁଲବେ। ଯେ ମାନଲ ମନ୍ଦଲା ଗୁଟେ ଏନ୍ତି ତବଲା ଗୀତ ପଦେ ଗାଇଥିଲା।